শিউলি ফুলের নলক দেব, দেব কাচের চুড়ি। খোপায় আমি বেঁধে দেব হলুদ সোনা ঝুরি। নুপুর দেব ঝুমকো লতার কলকা পাড়ের শাড়ি। শালুক ফুলের মেঘ মলুকে। ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ମୋନାଲିସା, ମୋନାଲିସା ବ୍ଲଗ୍କେ ବହୁତ ବହୁତ ସ୍ୱାଗତ କରୁଛେଁ ଆପଣମାନଙ୍କୁ। ଆଉ ବହୁତ ଲଙ୍ଗ୍ ଟାଇମ୍ ପରେ ମୁଇଁ ଏଇଟା ଭିଡ଼ିଓ ଅପଲୋଡ଼ କରୁଛେଁ। ତ ହ୍ୟାପି ଦଶହରା। ଆଜି ହଉଛେ ସପ୍ତମୀ। ତ ସପ୍ତମୀରେ ଆଜି ମୁଇଁ ବ୍ଲଗ୍ସ ବନଉଛେଁ, କାହିଁକି ବହୁତ ଦିନ ହେଲାନ ମାନେ ମତେ ଛୁଟି ନାଇଁ ମିଲୁଥାଇ, ତ ବହୁତ ଏନ୍ତା ମାନେ କାମ ମାନେ ଥିଲା, ଭିଡ଼ ଭାଡ଼ ଥିଲା, ତ ହେଥିଲାଗି ମୁଇଁ ଭିଡ଼ିଓ ଅପଲୋଡ଼ ନାଇଁ କରିପାରୁଥାଇ। ତ ଏଇଟା 4 ଦିନ ଲଙ୍ଗ୍ ଛୁଟି ମିଲିଛେ, ତ ଶାନ୍ତିରେ ବସିକି ଭିଡ଼ିଓ ବନାମି, ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ କରାମି ପକ୍କା। ଆଉ ରହେଲା, ମାନେ ପ୍ରମିସ୍ କରୁଛେ 4 ଦିନ ଯାକ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ସ ମାନେ ଆସବା, ଦଶହରା ଉପଲକ୍ଷେ ଆସବା। ମୁଇଁ ଦଶହରା ଦେଖିଯିମି ବଲାଙ୍ଗୀରରେ, ଆମେ କେନ୍ତା କେନ୍ତା ଦଶହରା ମନାସୁଁ ସବୁ ଆପଣମାନଙ୍କୁ ଦେଖାମି। ଆଉ ଆଜି ହଉଛେ, ଆଜି ଆକ୍ଚୁଆଲି ମାର୍କେଟିଂର ଡେ। ଆଜି ମାର୍କେଟିଂ କରି ଯିବାର ଅଛେ ଦଶହରା ଲାଗି। ମୋର୍ ମାର୍ ବହୁତ ଜିନିଷ୍ ମାନେ ତାଙ୍କର ବହୁତ ସାରା କମ୍ପ୍ଲେନ୍ ରହିଛେ, ବହୁତ ସାମାନ ଘିନବାର ଅଛେ ତାଙ୍କର ଲାଗି, ତ ସେ ତାଙ୍କର କାଣା କାଣା ଘିନବେ। ମୁଇଁ ମୋର୍ ସପିଂ କରିଦେଇଛେ, ମୁଇଁ ଅନଲାଇନ୍ ହିଁ ସପିଂ କରସି ମୋଷ୍ଟଲି। ଫିର୍ ବି ଯିମି ରିଲାଏନ୍ସ ଟ୍ରେଣ୍ଡ୍ସ, ଆପଣ ଦେଖିଥିଲେ, ସେନ କେନ୍ତା କାଣା କଲେକ୍ସନ୍ ଅଛେ। ମୁଇଁ ପରେ ବି ଯାଇକିନା ଦେଖିଥିଲି, ଭଲ୍ କଲେକ୍ସନ୍ ଆସିଛେ ଏଇଥର ଦଶହରା ଲାଗି। ଆଉ ରହେଲା ଦଶହରା ଦେଖି ଯିବାଟା, ଦଶହରା ଦେଖି ଆମେ ଅଷ୍ଟମୀ ଦିନ ଯିମୁ। ତ କାଲି ଯିମୁ, କାଲି ମୁଇଁ ଆପଣଙ୍କୁ ପୁରା ଟାଉନ୍ ଆପଣଙ୍କୁ ଦେଖାମି, କେନ୍ତା କାଣା ସବୁ ଛକରେ ଆମର ଦୁର୍ଗା ମାନେ ମଣ୍ଡପ ହେଇଛେ, ତ ସବୁ ମଣ୍ଡପ ଆପଣମାନଙ୍କୁ ବୁଲାମି। ଆଉ ତ ଚାଲୁନ୍, ଇ ବ୍ଲଗ୍କେ ଏନ୍ଜୟ କରୁନ୍। ଆଉ ଇଟା ମୋର୍ ଫେଷ୍ଟିଭ୍ ଲୁକ୍, ଇଟା ବହୁତ ପୁରୁଣା ଡ୍ରେସ୍ଟେ, ମୋର୍ ଚିକନକାରୀ ଡ୍ରେସ୍ଟେ ଥିଲା, ତ ଇଟା ଆଜି ପିନ୍ଧିଛେ। ତ ଇଟା ପିନ୍ଧିକି ଆଜି ମାର୍କେଟ ଯିବାର ଅଛି। ଯାଉଛେଁ ଟିକେ ମେକଅପ୍ ଫେକଅପ୍ ହେଇକିନା, ତ ରେଡ଼ି ହେଇକିନା ଆପଣମାନଙ୍କ ସାଙ୍ଗେ ମିଶୁଛେଁ। ତ ଦେଖିନିଅନ୍, ଇଟା ବହୁତ ପୁରୁଣା ଡ୍ରେସ୍ ଥିଲା, ମାନେ ଆରାଉଣ୍ଡ ବର୍ଷେ ହେଇଗଲାନ ଏ ଡ୍ରେସ୍କେ। ତ ଆପଣମାନଙ୍କୁ ସବକୁ ଚିକନକାରୀ ପସନ୍ଦ ଥିବା, ମତେ ବି। ଆଉ ଇ ଇୟରିଙ୍ଗସଟା ମୁଇଁ ଆଣିଥିଲି ଆମର ମାର୍କେଟ ବିଲ୍ଡିଂ ଭୁବନେଶ୍ୱରରୁ ଆଣିଥିଲି ଏଇଟା। 70 ରୁପିଜ୍ ନେଇଥିଲା, 70 ଟଙ୍କା ଏଇଟା ଥିଲା। ତ ବହୁତ ସୁନ୍ଦର ଲାଗୁଛି ଏଇଟା, ଦେଖୁନ୍। ତ ପହଲା ଦେଖୁନ୍, ଏଇଟା ମୁଇଁ ମେହେନ୍ଦି ଲଗାବାର୍ ଲାଗି ପଲେଇ ଆସିଛେଁ ଗୋଟେ ପାର୍ଲରକେ। ତ ଏଇଟା ନାନୀ ଗୋଟେ ବହୁତ ସୁନ୍ଦର ମେହେନ୍ଦି ଲଗାସନ୍, ଆଉ ବହୁତ କମ୍ ପ୍ରାଇସ୍ରେ ଆପଣମାନଙ୍କୁ ବହୁତ ସୁନ୍ଦର, ଆପଣଙ୍କର ଇଚ୍ଛାରେ ଯେନ୍ତା ଚାହିଁବେ ସେନ୍ତା ମେହେନ୍ଦି ଆପଣ ମାଖି ପାରବେ। ତ ଏଇଟା ମୁଇଁ ମେହେନ୍ଦି ଲଗାଲି, ଏଇଟା ଫାର୍ଷ୍ଟ ଦେଖୁନ୍, ଏଇଟା ଦୁର୍ଗା ପୂଜାରେ, ଦୁର୍ଗା ପୂଜା ଥିମ୍ ହିସାବରେ ଲଗେଇଛେଁ ଏଇଟା। ଛକେ ଦେଲେ ପୁରା ତମକୁ ଫୁଲ୍ ଟାଇମ୍ ରହବାର୍ ପଡ଼ବା ଯେ ସେଟା। ମୁଇଁ ହେଟା ପଚରାଲି, ଇନ କେନ୍ତା ଦେଇଛନ୍ ନାନୀ, କେନ୍ତା ଚାଲସି? ନାଇଁ, ନାଇଁ, ନାନୀ ନାଇଁ କରନ୍ ଇନ, ବାହାରକେ ଯାଏସନ୍ କହେଲା ମତେ। ମୋର ତ ଘାଟ ପଡେ, ରାତି 10-11 ବଜେ ଘରକେ ଆଉଛେ। ହେନ୍ତା ଥୋଡ଼ି ନା କେନ୍ ଗୋଟେ କାମ କରିକି ରହବେ, ଯାଇ ପାରବ। ହଏ, ହଏ, ହଏ। ସେ ବାଧ୍ୟ ଡେଲି ଏଗୁଡ଼ା ପୁରା ଖୁଲେଇ ଚଲେ ପୁରା। ଚଲେ, ହଁ। ମାନେ କରୁଛେ କାମଟେ ବାଧ୍ୟ ରହିବେ ବୋଲିକରି। ଆର୍ ମୁଇଁ ହେନ୍ତା କାମ ନାଇଁ ରହିପାରେ। ମୋର୍ ସବୁବେଲେ ବୁଲା ବାକି କାମ। ଆଜି ବୋଲି ନି, ମୋର୍ ମୂଲରୁ। ମୁଇଁ ଫେର୍ ମେହେନ୍ଦି ଶିଖାମି, ଆର୍ କାଣା କରମି, ହେନ୍ତା ତ ଚାଲିଥିସି ନା। ଇ ନାନୀ ଯେନ୍ ମତେ ମେହେନ୍ଦି ମଖେଇ ଦଉଛନ୍, ବହୁତ କ୍ୟୁଟ୍ଟା ଗୋଟେ, ବହୁତ ଭଲ୍ ତାଙ୍କର କଥାବାର୍ତ୍ତା। ମାନେ ଆପଣ ତାଙ୍କର ସାଙ୍ଗେ ମେହେନ୍ଦି ଲଗାବେ କାଣା, ଆପଣଙ୍କୁ ମାନେ ଜନା ବି ନି ପଡ଼େ। ମୁଇଁ 2 ଘଣ୍ଟା ବସିକି ଲଗାଲି, ବାକି ମତେ କିଛି ଜନା ବି ନି ପଡ଼ଲା। ଆରାମସେ ସ୍ମୁଥଲି କମ୍ଫର୍ଟେବଲ୍ ହିସାବରେ ଲଗେଇ ଦଉଥିଲେ, ଆଉ ବହୁତ ଭଲ୍ଟା ଗୋଟେ। ତ ମୁଇଁ ତ କହେମି କମ୍ ପ୍ରାଇସ୍ରେ ଏତେ ଭଲ୍ ସୁନ୍ଦର, ମୁଇଁ ମୋର୍ ମନ୍ ପସନ୍ଦର ମେହେନ୍ଦି ଫାର୍ଷ୍ଟ ଟାଇମ୍ ମାଖିଛେଁ ଏଇଟା। ତ ହେଥିଲାଗି ଆପଣମାନଙ୍କୁ ସେୟାର କଲି। ତ ଦେଖୁନ୍, ଏଇଟା କେତେ ସୁନ୍ଦର ହେଇଛେ, ଦୁର୍ଗା ପୂଜା ଥିମ୍ ହିସାବରେ ମୁଇଁ ମାଖିଛେଁ ଏଇଟା। ତ ଆପଣମାନଙ୍କୁ ଯାହାକେ ବି ଦରକାର, ମତେ କମେଣ୍ଟ କରବେ, ମୁଇଁ ତାଙ୍କ ନମ୍ବର ଆପଣମାନଙ୍କୁ ସବକୁ ପର୍ସନାଲି ଦେଇଦେମି। ତ ଆପଣ କଲ୍ କରିକି ତାଙ୍କ ପାଖକେ ଯାଇପାରବେ। ସେ ଦେଖୁଛନ୍, ଏଇଟା ଆମେ ନାଇଟି ଲାଗି ଆଇଛୁ। ଇନ ଭଲ୍ କଲେକ୍ସନ୍ ମାନେ ଥିସି, ନାଇଟି, ଡ୍ରେସ୍ ସବୁ ଆପଣ ଯାହା ପାଇବେ, ଭଲ୍ ଭଲ୍ କଲେକ୍ସନ୍ ଥିସି ଇନ। ତ ଦେଖୁନ୍ ଆମେ କାଣା କାଣା ନଉଛୁ ଇନୁ। XL, XL. XL ବି ମାନେ ବଡ଼ ଦିଶୁଛେ ରେ। ଟିକେ ଛୋଟ ଦେଖ, ବେଶୀ ଢିଲା ହେଇଯିବ। ହଁ, ଏନ୍ତା ଛୋଟଟା ଦେଖ। ଫାର୍ଷ୍ଟ ତ ଆମକୁ କିଛି ଭଲ୍ ନାଇଁ ଲାଗୁଥାଇ, ମାନେ ଯେତେ ବି ସବୁ ଘେଟିଆ ଘେଟିଆ, ମାନେ ଏତେ ଖାସ୍ ନାଇଁ ଲାଗୁଥାଇ। ଫିର୍ ପଛେ ଆମେ ଫିରିକି ପଲେଇ ଆସିଲୁ। ସପ୍‌ର ଓନର୍ ଆମକୁ ଫିର୍ ଅଟକାରେ କହିଲେ କି, ଅଟକେଇକିନା କହିଲେ କି ନାଇଁ, ଭଲ୍ କଲେକ୍ସନ୍ ସବୁ ଅଛେ, ମୁଇଁ କହୁଛେଁ ପିଲାକେ, ସେ ଦେଖାବା ଆପଣମାନଙ୍କୁ। ତ ଫିର୍ ଆମକୁ ଭଲସେ ଦେଖାଲେ। ତ ଭଲ୍ ଏନ୍ତା ମାନେ ଏତେ ବି ଖାସ୍ ନାଇଁନ। ଡେଲି ୟୁଜ୍ ଲାଗି କିଛି ଦୁଇଟା ଧରିକିନା ଆସ୍ଲୁ। ତ ମୁଇଁ ପରେ ନେକ୍ସଟ ବ୍ଲଗ୍‌ରେ ଆପଣମାନଙ୍କୁ ଦେଖାମି କାଣା କାଣା ଆମେ ଆନିଛୁ। ଏତେ ବି ବେଶୀ ଜିନିଷ୍ ନାଇଁ ଆନି, ତଥାପି ମୁଇଁ ଯାହା ଆନିଛେ ଆପଣଙ୍କୁ ନେକ୍ସଟ ବ୍ଲଗ୍‌ରେ ଆପଣଙ୍କୁ ଦେଖେଇଦେମି। ମେରୁନ୍‌ଟା, ମେରୁନ୍‌ଟା ଭଲ ଅଛି। ତ ଏଇଟା ହଉଛେ ଆମର୍ ସମଲେଇ ମନ୍ଦିର୍ ଛକ୍ ଏ। ତ ଇନ ଦେଖ, ରୟାଲ ୟୁନିକ୍ ବୋଲିକିରି ଗୁଟେ ବି ନୂଆ ଖୁଲିଛେ। ତ ଇନ ଆମେ ଚାଟ୍ ଖାଇବାର୍ ଲାଗି ଏଇଟା ଅଟକି ଦେଇଛୁ। ମୋର୍ ମା'କେ ଚାଟ୍ ବହୁତ୍ ଭଲ୍ ଲାଗ୍ସି, ତ ସେ ଯେବେ ମାର୍କେଟ ଆସ୍ଲେ ଚାଟ୍ ହିଁ ଖାଇବାକେ ଭଲ୍ ପାଏସନ୍। ତ ଏଇଟା ହଉଛେ ଡେଲି ମାର୍କେଟ କେ ରାସ୍ତା ଏଇଟା। ଆଉ ଏଇଟା ଇ ସାଇଡ୍‌ରେ ମାନେ ଲେଫ୍ଟରେ ସମଲେଇ ମନ୍ଦିର୍ ଛକ୍ ଅଛେ, ରାଇଟ୍‌କେ ଆମର୍ ଡେଲି ମାର୍କେଟକେ ଯିବାର୍ ଲାଗି ରାସ୍ତା ଅଛେ। ଆଉ ଏଇଟା ଦେଖିପାରୁଥିବେ, କେତେ ସୁନ୍ଦର ସଜେଇଛନ୍ ସମଲେଇ ମନ୍ଦିରର ସାମ୍ନାଟା ଏଇଟା। ତ ବହୁତ ସୁନ୍ଦର ସଜେଇଛନ୍। ମୁଇଁ ନେକ୍ସଟ ବ୍ଲଗ୍‌ରେ ଭାବୁଛେ ଯେତେବେଲେ ମୁଇଁ ଦେଖି ଆନମି, ମାନେ ଆପଣଙ୍କୁ ପୁରା ମାନେ ଟାଉନର ଟୁର୍ କରାମି, ତ ଦେଖିବେ ତାପରେ। ତ ଇଟା ଆମେ ଆସ୍ଲୁ ଅପ୍ସରା ଜୋନ୍। ଦେଖୁନ୍, ଇଟା ଅପ୍ସରା ଜୋନ୍ ହଉଛେ ବଲାଙ୍ଗୀରରେ ବହୁତ ଭଲ୍ ଭଲ୍ କଲେକ୍ସନ୍ ରଖ୍ସି, ଶାଢ଼ୀର ଆକ୍ଚୁଆଲି କଲେକ୍ସନ୍ ଇନ ରଖ୍ସି। ତ ଦୁଇ ଚାରିଟା ଏନ୍ତା ସପ୍ ଅଛେ ଆମର୍ ବଲାଙ୍ଗୀରରେ, ଯେନେ କି ଭଲ୍ ଶାଢ଼ୀର କଲେକ୍ସନ୍ ମିଲ୍ସି। ଭଲ ଅଛି ନା? ହଁ, ଭାଗିଏ କରୁନ୍, ଭାଗିଏ କରୁନ୍। କେତେ ଅଛି? ବାପରେ। ବେଶୀ। ଏ ଶାଢ଼ୀ କାର୍ ଲାଗି? ତାଙ୍କର୍ ଲାଗି। ନିଜର୍ ଲାଗି। ଏଟା ଝିଅମାନଙ୍କ ପାଇଁ। ତ ଶାଢ଼ୀ ସୁଢ଼ା ଆମେ ଘିନିକିନା ବାହାରକେ ଆଇଲା ବେଲକେ ଦେଖଲା ବେଲକେ ବର୍ଷା ହଉଥିଲା ଜୋର୍ ଜାର୍। ଆଉ ଇଟା ହଉଛେ ଆମର ସମଲେଇ ମନ୍ଦିର ବଲାଙ୍ଗୀରର। ତ ଆପଣ ଯିଏ ବି ବଲାଙ୍ଗୀରର ମୋର୍ ଭିଡ଼ିଓ ଦେଖୁଥିବେ, ସମସ୍ତେ ଜାଣିଥିବେ ସମଲେଇ ମନ୍ଦିର। ଆଉ ଯେନ୍ମାନେ ନାଇଁ ଦେଖି ବଲାଙ୍ଗୀରର ସମଲେଇ ମନ୍ଦିର, ଆପଣ ଦେଖିନେବେ। ତ ବହୁତ ସୁନ୍ଦର ସଜେଇଛନ୍ ଆମର୍ ଦଶହରା ଲାଗି। ତ ଏଇଟା ଆମେ ଫେନ୍ସି ଷ୍ଟୋର୍ ଟିକେ ପଲେଇ ଆସିଲୁ, ମୋର୍ ମା କାଣା କାଣା ନେବେ ବୋଲିକିନା। ନେଲ୍ ପଲିସ୍, ଏଇଟା ମାନେ ଲିପଷ୍ଟିକ୍ଟେ ଆନଲି। ତ ଏଇଟା ଛୋଟ୍ ମୋଟ୍ ଜିନିଷ୍ ଲାଗି ଆମେ ଫେନ୍ସି ଷ୍ଟୋର୍ ଏଇଟା ଯାଇଥିଲୁ। ତ ଫେନ୍ସି ଷ୍ଟୋର୍ରୁ ଫେର୍ ବାପାର୍ ଲାଗି ଖାଇବାରଟା ଆମେ ଆନିକିନା ଆସ୍ଲୁ, ଆମର୍ ଫାଷ୍ଟଫୁଡ଼୍ ଟିକେ ଧରିକିନା ଆସ୍ଲୁ। ତ ଫିର୍ ବି ବର୍ଷା ନାଇଁ ଛାଡ଼ିଥାଇ ତାଲି, ବର୍ଷାରେ ଭିଗି ଭିଗିକିନା ଆମେ ଆଇଛୁଁ ଆଜିକା। ତ ବହୁତ ଜୋର୍ ବର୍ଷା ହଉଥାଏ, ମାନେ ଯିବାର୍ ବେଲୁ ଯେ ଆଲା ତକ୍ ପୁରା ବର୍ଷା ହଉଥାଏ ନ। ତ ଏଇଟା ଦେଖୁନ୍, I love Balangir ଲେଖା ହେଇଛେ, ଫାଷ୍ଟଫୁଡ଼୍ ସେଣ୍ଟର। ଏଇଟା ଆମର୍ ଷ୍ଟାଡିୟମ୍ ପାଖେ ଅଛେ, ଗାନ୍ଧୀନଗରପଡ଼ା ଷ୍ଟାଡିୟମ୍ ପାଖେ ଏକା ଅଛେ ଏଇଟା। ତ ଏଇଟା ଆମର୍ ଗାନ୍ଧୀନଗରପଡ଼ା ଛକ୍। ଦେଖୁନ୍, ଏଇଟା କେତେ ସୁନ୍ଦର ସଜେଇଛନ୍। ଦେଖୁନ୍, ଷ୍ଟାଡିୟମ୍ ପାଖରଟା, ସାମ୍ନାରେ ଗାର୍ଲସ ହାଇସ୍କୁଲ ଅଛେ। ଏଇଟା ମୋର୍ ସ୍କୁଲ, ମାନେ ମୁଇଁ ପଢ଼ୁଥିଲି ଇନ। ତ ଦେଖୁନ୍ ବର୍ଷା। ତ ଗାଇସ୍, ଏବେ ଆମେ ଆମ ଘରକେ ଆସ୍ଲୁ। ଆଉ ଆପଣମାନେ ଦେଖିଲେ ମୁଇଁ ମେହେନ୍ଦି ବି ମାଖିଛେଁ, ଧୁଇଥିଲି ନ, ହେଦେ କେଚକେଚା ପୁରା ହେଇଥିଲା ସେଟା ପୁରା, ମାନେ ମାର୍କେଟ ଯାଇକିନା। ତ ଗୁଟେ ଗଲତ ଟାଇମିଂରେ ବୋଧେ ଲଗେଇଦେଲି ମତେ ଲାଗଲା, କାଲି ଲଗେଇଥିଲେ ବି ହେଇଥିତା। ତ ଛାଡ଼ୁନ୍, ଯାହା ହେଇଛେ ହେଇଛେ, ବାକି କେନ୍ତା ରଚବା ମୁଇଁ ନି ଜାନି। ତ କାଲି ରଚଲେ ମୁଇଁ ଆପଣଙ୍କୁ ଭିଡ଼ିଓରେ ଦେଖାମି। ତ ଏବେ ମାର୍କେଟରୁ କାଣା କାଣା ଆନଲି ମୁଇଁ ନେକ୍ସଟ ବ୍ଲଗ୍ରେ ଆପଣଙ୍କୁ ଦେଖାମି, କାଣା କାଣା ଘିନଲୁ, କାଣା କାଣା ସପିଂ କଲୁ ଆମେ। ଆଉ ଅଲଗା ବରଷ ଅପେକ୍ଷା ଇ ବର୍ଷ ବହୁତ ବଢ଼ିଆ ଡେକୋରେସନ୍ ହେଇଛେ, ବହୁତ ସୁନ୍ଦର ସୁନ୍ଦର ମେଢ଼ ମାନେ ବନେଇଛନ୍, ବହୁତ ଭଲ୍ ଭଲ୍ ମଣ୍ଡପରେ ସବୁ ମାନେ ସଜେଇଛନ୍ ମା ଦୁର୍ଗାକେ, ଦଶଭୁଜାକେ। ତ ଆପଣମାନଙ୍କୁ ପକ୍କା ଦେଖାମି। ତ କାଲି ଯିମୁ ଆମେ ଦେଖି ସପ୍ତମୀ, କାଲି ହଉଛେ, ନାଇଁ, ଆଜି ଷଷ୍ଠମୀ, ସପ୍ତମୀ, କାଲି ଅଷ୍ଟମୀ ଅଛି। ତ କାଲି ଅଷ୍ଟମୀରେ ଆମେ ବୁଲି ଯିମୁ, ତ ଆପଣମାନଙ୍କୁ ପକ୍କା ଦେଖାମି ମୁଇଁ। ଆମର ଇନ ଦୁର୍ଗା ପୂଜା କେନ୍ତା କେନ୍ତା ହେସି ଆପଣଙ୍କୁ ପକ୍କା ଦେଖାମି ମୁଇଁ। ଆଉ ରହଲା ଭିଡ଼ିଓ ମୁଇଁ ଏବେ ରେଗୁଲାର ପକାମି ଭାବୁଛେଁ, ମଝିରେ ମଝିରେ ଅଫ୍ ହେଇଯାଉଛେ, ମାନେ ବହୁତ ସାରା କାମ ରହେସି, ତ ହେଥିଲାଗି ମୁଇଁ ଟାଇମ୍ ଦେଇ ନି ପାରେ ଭିଡ଼ିଓକେ, ତ ସରି। ଆଉ ମୁଇଁ ଦେଖିଲିନ ମୋର୍ ଗୁଟେ ଭିଡ଼ିଓ ବହୁତ ମାନେ ଭ୍ୟୁଜ୍ ଗଲାନ, 1000 ଉପରକେ ଗଲାନ ଭ୍ୟୁଜ୍। ମୋର୍ ଲାଗି ସେଟା ବହୁତ ଫାର୍ଷ୍ଟ ଟାଇମ୍। ଆଉ ମାନେ ମୋର୍ ଲାଗି ବହୁତ ବଡ଼୍ ଜିନିଷ୍ ଏଟା, କାଁ ଲାଗି ମୋର୍ ଭିଡ଼ିଓ ଏତେ ନାଇଁ ଭ୍ୟୁଜ୍ ହଉଥାଇ, 100, 200, 50ରେ ହିଁ ରହି ଯାଉଥିଲା। ତ ଫାର୍ଷ୍ଟ ଟାଇମ୍ ମୋର୍ ଗୁଟେ ଭିଡ଼ିଓଟେ ଯାଇଛେ, ତ ମୁଇଁ ହେଟାକେ ଆଇ ବଟନ୍ରେ ଦେଇଦେମି, ଆପଣମାନେ ଦେଖିବେ। ମୁଇଁ ରେଷ୍ଟୁରାଣ୍ଟକେ ଖାଇ ଯାଇଥିଲୁ ଆମେ ସାଙ୍ଗମାନେ, ତ ସେଟା ଆପଣମାନେ ଦେଖିବେ ଆମେ କେନ୍ତା ଏନ୍ଜୟ କରୁଛୁ। ତ ଇନୁ ମୋର୍ ବ୍ଲଗ୍କେ ଏବେ ମାନେ ଏଣ୍ଡ କରୁଛେଁ। ତ ନେକ୍ସଟ ବ୍ଲଗ୍ ଆସ୍ବା, କାଲିକେ ଆସ୍ବା। ତ ଆଜି ଏଇଟା ଏନ୍ଜୟ କରୁନ୍। ଟାଟା, ବାଏ ବାଏ।